ଚାଷୀ ଭାଇମାନେ କେନ୍ତା କରି ଡେଭଲପମେଣ୍ଟ କରବେ, ସେଥିର୍ ଲାଗି ରାଜ୍ୟ ସରକାର ଚାଷୀମାନଙ୍କର ଲାଗି ନୂଆ ଯୋଜନାଟେ ନେଇକରି ଆଇଛନ୍, ଯେନ୍ ଯୋଜନାର ନାଁ ହଉଛେ ମୁଖ୍ୟମନ୍ତ୍ରୀ କୃଷି ଉଦ୍ୟୋଗ ଯୋଜନା ଏ। ଆର୍ ଇ ଯୋଜନାରେ ଆପଣମାନେ କେନ୍ କେନ୍ଟା ବେନିଫିଟ୍ ପାଇବେ, ସେ ବିଷୟରେ ଆମେ ଆଜି ଆଲୋଚନା କର୍ମା। ଦେଖନ୍, ଇ ଯୋଜନାଟା କେବଳ ନାଁଟା ଟିକେ ଅଲଗା ଲାଗୁଛେ ଆପଣକେ, କିନ୍ତୁ ଆଗରୁ ଯେନ୍ଟାକି ଥିଲା ଆମର ଚାଷୀ ଭାଇମାନଙ୍କର ଲାଗି, ଯେତେବେଲେ ପୂର୍ବତନ ମୁଖ୍ୟମନ୍ତ୍ରୀ ଥିଲେ ନବୀନ ପଟ୍ଟନାୟକ, ସେ ସମୟରେ ବି ଥିଲା ଇ ଯୋଜନାଟା, କିନ୍ତୁ ତାର୍ ନାଁଟା ଚେଞ୍ଜ କରାଯାଇଛେ। ଯେନ୍ତା ଆମର କାଲିଆ ଯୋଜନାକେ ପିଏମ୍ କିଷାନ କରାଗଲା, ଠିକ୍ ଇ ଯୋଜନା ବି ଏନ୍ତା ଏ। ସେନେ ଯେନ୍ଟା ଚାଷୀ ଭାଇମାନେ ଇନେ ଆବେଦନ କରବେ, ଆବେଦନ କରି କରି ଚାଷୀମାନେ କେନ୍ତା ବିଜନେସ୍ କରିପାରବେ, ଆଉ ଥରେ ଚାଷୀମାନଙ୍କର ସୁବିଧା ଲାଗି ସରକାର ଏଥର ଘୋଷଣା କରିଛନ୍, ତାର୍ ନାଁ ରଖିଛନ୍ ମୁଖ୍ୟମନ୍ତ୍ରୀ କୃଷି ଉଦ୍ୟୋଗ ଯୋଜନା। ଇ ଯୋଜନାରେ ଆପଣମାନେ କେନ୍ତା ଆବେଦନ କରବେ, ତ ସେ ବିଷୟରେ ଆମେ ପରେ ଆଲୋଚନା କର୍ମା। କିନ୍ତୁ ଇନେ କେନ୍ କେନ୍ ବେନିଫିଟ୍ ମାନେ ଆପଣମାନେ ପାଇବେ, ସେ ବିଷୟରେ ମୁଇଁ ଆପଣକେ ଆଜିର ଭିଡ଼ିଓରେ କହିବି ଆଜ୍ଞା। ଆପଣମାନେ ପହଲା କରି ଦେଖୁଥିଲେ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍, ଯେତେବେଲେ ଯେନ୍ ଅପଡ଼େଟ୍ ବି ମୁଇଁ ଛାଡ଼ିବି ଆରାମସେ ଦେଖବାର୍ ଲାଗି ପାଇପାରବେ। ତ ପହଲା ଆମେ ନଜର ପକାମା ଏମ୍କେୟୁ ଯୋଜନା। ଏମ୍କେୟୁ ଯୋଜନାର ମେନ୍ ଉଦ୍ଦେଶ୍ୟ କାଣା ରହୁଛେ? ଇ ଯୋଜନାର ମେନ୍ ଉଦ୍ଦେଶ୍ୟ ହଉଛେ ଚାଷୀ ଭାଇମାନେ କେନ୍ତା କରି ଦୁଇ ପଇସା ଇନକମ୍ କରିପାରବେ ଘରେ ବସିକରି। ଘରେ ବସିକରି ଅର୍ଥ ଆଜ୍ଞା ଦେଖନ୍, ଆପଣ ଯେନ୍ ସାର୍ ବିହନ ମାନେ କିଣୁଛନ୍, ସେ ସବୁ ଆପଣମାନେ ଚାହିଁଲେ ଦୁକାନଟେ ଦେଇପାରବେ, କିମ୍ବା ଆପଣ ଚାହିଁଲେ ମିଲ୍ଟେ ଆଣିପାରବେ, କିମ୍ବା ଆପଣ ଚାହିଁଲେ ଅଟା ମିଲ୍ ଆଣିପାରବେ, କିମ୍ବା ଚାଷର ଯେକୌଣସି ଗୋଟେ ବିଜନେସ୍ ଆପଣମାନେ ଆରମ୍ଭ କରିପାରବେ, କିମ୍ବା ଆପଣମାନେ ବିହନ ବିକି ପାରବେ, କିମ୍ବା ଏନ୍ତା ବିଭିନ୍ନ ପ୍ରକାର ସବସିଡ଼ି ଆପଣମାନେ ସହାୟତା ପାଇପାରବେ। ଇ ଯୋଜନାର ମେନ୍ ଉଦ୍ଦେଶ୍ୟ ଏ। ସରକାର କେତେ କରୁଛନ୍ ନା, କୃଷି ଉଦ୍ୟୋଗ ପ୍ରତିଷ୍ଠା ପାଇଁ ଅପିଲ 1 କୋଟି ଟଙ୍କା ପର୍ଯ୍ୟନ୍ତ ପୁଞ୍ଜି ନିବେଶ ରିହାତି ପ୍ରଦାନ କରେ। ଋଣ ଜମା ଖାତା, ମିରର ଆକାଉଣ୍ଟ ପ୍ରାପ୍ତ ରିହାତି ରାଶି ସର୍ବାଧିକ 80% ଆଗୁଆ ସ୍ଥଗିତ ରହିବ। ମନେ ରଖୁନ୍, କେତେ ପରସେଣ୍ଟ? ଋଣ ରିହାତି ଉପରେ ଆପଣଙ୍କ 80% ରିହାତି ଆଗୁଆ ସ୍ଥଗିତ ରହିବା ବୋଲି ଯେନ୍ଟାକି ମେନସନ୍ କରାହେଇଛେ। ଆଉ ଏଇଟା ପୋଷ୍ଟ କରାହେଇଛେ ଆଜ୍ଞା ଟ୍ୱିଟରରେ, କୃଷି ବିଭାଗ ଓଡ଼ିଶା ତରଫରୁ ପୋଷ୍ଟ କରାଯାଇଛେ। ଉଦ୍ୟୋଗୀମାନେ ଆପଣ କେତେ ପ୍ରକାର ବେପାର କରିପାରବେ ନା, 113 ପ୍ରକାର ଉଦ୍ୟୋଗୀ ମଧ୍ୟରୁ ଯେକୌଣସି ପ୍ରକଳ୍ପ ଚୟନ କରି gosugamaodisha.gov.inରେ ଆପଣ ଆବେଦନ କରିପାରବେ। ମନେ ରଖୁନ୍, ଆପଣ କେତେଟା ନା 113 ପ୍ରକାର ବିଜନେସ୍ ଆପଣମାନେ ସ୍ଥାପନ କରିପାରବେ, ମାନେ ବେପାରଟା ଆପଣମାନେ ବଢ଼େଇ ପାରବେ, ଯେନ୍ଟାକି ଆପଣଙ୍କର ସୁବିଧା ଲାଗି। ଆଉ ଇନର ମେନ୍ ଉଦ୍ଦେଶ୍ୟ ହଉଛେ ଯେ ମୁଖ୍ୟମନ୍ତ୍ରୀ ଉଦ୍ଦେଶ୍ୟ କୃଷି ଆନୁଷଙ୍ଗିକ କ୍ଷେତ୍ରରେ ନିଯୁକ୍ତି ସୃଷ୍ଟି କରିବା, ପାରମ୍ପରିକ ଚାଷକୁ କୃଷି ଉଦ୍ୟୋଗରେ ରୂପାନ୍ତରଣ କରିବା। 113 କୃଷି ଆନୁଷଙ୍ଗିକ ଉଦ୍ୟୋଗ ନିମନ୍ତେ ପ୍ରୋତ୍ସାହନ। ମନେ ରଖୁନ୍, 113ଟା ପ୍ରକଳ୍ପ ଅଛେ, ଯେନ୍ ଭିତରୁ ଆପଣ ଗୁଟେ ଚାହିଁଲେ ଯେକୌଣସି ଗୁଟେ ବି ଆପଣମାନେ ଆବେଦନ କରିପାରବେ। କୃଷି ଭିତ୍ତିକ ଉଦ୍ୟୋଗ ସ୍ଥାପନ ନିମନ୍ତେ ଉପଲବ୍ଧ ରିହାତି ପ୍ରଦାନ ପାଇଁ ଏହା ଏକ ସରଳ, ସ୍ୱଚ୍ଛ, ସମୟାନୁବର୍ତ୍ତୀ ତଥା ସମ୍ପୂର୍ଣ୍ଣ ଅନଲାଇନ୍ ପ୍ରକ୍ରିୟା। ରାଜ୍ୟ ସରକାରଙ୍କ ଲକ୍ଷ୍ୟ କୃଷି ଉଦ୍ୟୋଗ ପ୍ରତିଷ୍ଠା, କୃଷକଙ୍କ ଆୟ ବୃଦ୍ଧି। ମନେ ରଖୁନ୍, ଯାହା ଇଟା ଦେଖମା, ବଡ଼ ବଡ଼ ଚାଷୀ ଭାଇମାନେ ଇନର ବେଶୀ ବେନିଫିଟ୍ ପାଇପାରବେ। ଯେନ୍ମାନେ ଛୋଟ ନାମ ମାତ୍ର, କ୍ଷୁଦ୍ର ନାମ ମାତ୍ର ଚାଷୀ, କ୍ଷୁଦ୍ର ଚାଷୀ ଯେନ୍ମାନେ ଅଛନ୍, ଛୋଟ ଛୋଟ ଚାଷୀମାନେ ଅଛନ୍, ସେମାନେ ଇନର ବେଶୀ ବେନିଫିଟ୍ ନାଇଁ ପାଇପାରନ୍। କାଁ ଯେ ଇଟା ଦେଖୁନ୍, ଇଟା ହଉଛେ ବେପାର କରବା ଲାଗି। ଇନେ ପହଲା ଆପଣ ଇନେ ସ୍କିମ୍ର ପାଇବା ଲାଗି ଏମ୍ଏସ୍ଏମ୍ଇରେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା। ତ ସେଥିର୍ଲାଗି ଇଟା ବଡ଼ ବଡ଼ ଚାଷୀମାନଙ୍କର ଲାଗି ସୁବିଧା ଏ, ଯେନ୍ମାନେ କି ପଇସା ପତର ରଖିଛନ୍, ଲାଖେ, 1.5 ଲାଖ, ଯେନ୍ମାନେ ଇନଭେଷ୍ଟ କରିପାରବେ, ଯେନ୍ମାନେ ବେପାର କରିପାରବେ, ମାନେ ବିଜନେସ୍ ଚାଷର ଯେକୌଣସି ଗୋଟେ ଆପଣ ପ୍ରକଳ୍ପ ନେବେ, ଆପଣ ମାଛ୍ ଛାଡ଼ବା ଲାଗି ଗୋଟେ ବିଜନେସ୍ ବନେଇ ପାରବେ, ଏନ୍ତା ସବୁ ସିଷ୍ଟମ୍ ମାନେ ଆପଣମାନେ କରିପାରବେ। ଆଉ ଏଥିର୍ ଲାଗି ଜାଣବାର୍ ଲାଗି ଚାହୁଁଛନ୍, ଅଧିକ ଜାଣବାର୍ ଲାଗି ଚାହୁଁଛନ୍, ତେବେ ତାହେଲେ apcoal.nic.inରେ ମଧ୍ୟ ଆପଣଙ୍କର ଅପିଲ କରିପାରବେ। ଆପଣ ଆବେଦନ କରବା ଲାଗି ଚାହୁଁଛନ୍, ତେବେ ତାହେଲେ sugamodisha.gov.inରେ ମଧ୍ୟ ଆପଣମାନେ ଯାଇକରି ଆଜ୍ଞା ଆବେଦନ କରିପାରବେ, ଯେନ୍ଟାକି ଗୋ ସୁଗମ ପୋର୍ଟାଲରେ ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଏ ଭିଡ଼ିଓଟି ଆପଣମାନେ ସବୁ ବୁଝି ସାରିଥିବେ। ଯଦି ଆପଣମାନେ ନାଇଁ ବୁଝିବା, ନିହାତି ମତେ କମେଣ୍ଟ କରନ୍। ନେକ୍ସଟ ଭିଡ଼ିଓ ଗୋଟେ ନେଇକି ଆସିବି, ଯେନ୍ ଭିଡ଼ିଓରେ କି ଆପଣମାନେ A two Z online କରି କରି ଘରେ ବସିକରି ପାଇପାରବେ, ଯେନ୍ ଯେନ୍ ସୁବିଧା ସରକାରମାନେ ଦଉଛନ୍, ଇ ଯେନ୍ 113 ତାଲିକାଭୁକ୍ତ ଯେନ୍ ଉଦ୍ୟୋଗୀ ଯେନ୍ ପ୍ରକଳ୍ପମାନେ ଅଛେ, ସେଟା ମାନେ ଆପଣମାନେ ପାଇପାରବେ।